ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ମୁନ୍ନା ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମୁନ୍ନା ଭାଇ ସମ୍ବଲପୁରୀ ଭ୍ଲଗ୍‌କେ। ଆଜି ଆମର୍ ବିଶାଲଖଣ୍ଡା ଗାଁରେ ଯେନ୍ ରାମଲୀଳା ହଉଛେ, ସେଥିର୍ ବିଷୟରେ ଜାନ୍ମା। ଏଇଟା ଦେଖୁନ୍, ଭୂମି ପୂଜନ ହେବାର୍ ଲାଗି ଶ୍ରୀ ରାମ ମନ୍ଦିରନୁ ପତାକା ଅନା ଯାଉଛି, ଯେନ ରାମଲୀଳା ହେବା, ସେନ୍କେ ଆନିକରି ଆଏବେ ଗାଁ ସାରା ପରିକ୍ରମା କରି କରି। ତ ନେଇକରି ସେନ ଗାଡ଼ଲା ପରେ ଭୂମି ପୂଜନ ହେବା, ତାପରେ ଭୂମି ପୂଜନ ହେଲେ ରାମଲୀଳା ଆରମ୍ଭ ହେବା। ତ ରାମଲୀଳାର ସବୁ ଟିକେ ନିକି ଖବର ମୁଇଁ ଦେମି, କେନ୍ ଦିନେ କାଣା ହେବା, କାଣା ନାଇଁ। 10 ତାରିଖ ଦିନ ରାମଲୀଳା ଆରମ୍ଭ ହେବା ଆଉ 16 ତାରିଖ ଦିନ ଶେଷ ହେବା। ତ କେନ୍ ଦିନ କାଣା ହେବା, ସେ ବିଷୟରେ ଆପଣମାନଙ୍କୁ ଅବଗତ କରୁଥିମି। ତ ଏଟା ଗାଁ ସାରା ବୁଲେଇକିରି ନେବେ, ନେଇକିରି ରାମଲୀଳା ଷ୍ଟେଜ୍ ସେନକେ ପହଞ୍ଚାବେ। ଚାଲୁନ୍ ଆଗକେ ଦେଖମା। ଗାଁ ସାରା ବୁଲି ସାରିଲେ ଆଉ ଏଇଟା ରାମଲୀଳା ଯେନ୍ ହେବା ସେ ଷ୍ଟେଜ୍‌ର ସାଇଡ୍ ଆଡ଼କେ ସମସ୍ତେ ପହଞ୍ଚି ଯାଇଛନ୍। ସେନ ପତାକାଟା ଗଡ଼ା ହେବା, ପୂଜାରୀ ଆଜ୍ଞା ପୂଜା କରଛନ୍। ତାପରେ ପୂଜା ପୂଜି କରବେ, ହେନ ଢୁଡ଼ାଟେ କୁଡ଼ୁଛନ୍, ସେଟା କୁଡ଼ି ସାରିଲା ବାଦ ପତାକାଟା ଗାଡ଼ବେ ହେନ। ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ନିଶ୍ଚୟ କହେବେ, ଲାଇକ୍, କମେଣ୍ଟ, ସେୟାର କରବେ। ଆଉ ମୋର୍ ଚ୍ୟାନେଲ୍‌କେ ଯେନ୍ମାନେ ନୂଆ ଲୋକ୍ ସବସ୍କ୍ରାଇବ୍ କରିକରି ସାଇଡ୍ ଆଡ଼ର ବେଲ୍ ଆଇକନ୍‌କେ ଦବାବେ। ତ ଇତାର ପରେ ମୁଇଁ ଷ୍ଟେଜ୍ ଡେକୋରେସନ୍ କେନ୍ତା କେନ୍ତା କାଣା କେତେ ଦୂର ଚାଲିଛେ ସେ ବିଷୟରେ ଆପଣଙ୍କୁ ଦେଖାମି। ଏନ୍ତା ମୋର୍ ସାଙ୍ଗେ ଯୁଡ଼ି ହେଇଥାଉନ୍, ମୋର୍ ସପୋର୍ଟ କରୁଥାଉନ୍। ଜୁହାର, ଜୟ ଶ୍ରୀ ରାମ।